ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ଚଟପଟା ସୁଆଦିଆ ବାଇଗଣ ଭଜାର ରେସିପି। ଆଶା କରୁଛେଁ ଆଜିର ଏଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଇବା। ଆପଣମାନେ ବି ଇ ପ୍ରୋସେସରେ ନିହାତି ଭାବରେ ଥରେ ଟ୍ରାଏ କରୁନ୍ ସୁଆଦିଆ ଚଟପଟା ବାଇଗଣ ଭଜାର ରେସିପି। ଆଉ ଆପଣମାନେ ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଉ ଟିକେ ବି ରେସିପି ଆଜିର ଆପଣମାନକେ ପସନ୍ଦ ହେଲେ ଲାଇକ୍ ଗୋଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ଚଟପଟା ବାଇଗଣ ଭଜାର ରେସିପି ଆରମ୍ଭ କର୍ମା। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ବାଇଗଣ ଭଜା ବନାବାର ଲାଗି ଇନେ ବାଇଗଣ ମୁଇଁ ଭଲ୍ ଭାବରେ ଧୁଇ ଦେଇଥିଲି। ଧୁଇ କରି ଇନେ ଆପଣମାନକେ ମୁଇଁ ଦେଖଉଛେଁ। ଆପଣମାନେ ବାଇଗଣକେ କାଟିକି ବିଲକୁଲ ବି ନାଇଁ ଧୁଇବେ, ଆଗ ଧୁଇ ସାରଲା ପରେ ବାଇଗଣକେ ଆପଣମାନେ କାଟିକି ୟୁଜ୍ କରବେ। ତ ଦେଖିପାରୁଥିବେ, ବାଇଗଣକେ ବହୁତ ଭଲ୍ ଭାବରେ ଧୁଇ ଦେଇଥିଲି। ତ ଇନେ ଦେଖିପାରୁଥିବେ, ବାଇଗଣ ସବୁ ମୁଇଁ କାଟିକି ନେଇକି ଆସିଛେଁ, ଆଉ ଏନ୍ତା ଦୁଇ ଫାଲ୍ ମୁଇଁ କରିଦେଇଛେଁ ବାଇଗଣ ସବୁକେ କାଟିକି। ଆପଣମାନେ ବି ଇ ସାଇଜରେ, ଇ ପିସେସରେ ଏନ୍ତା କରିକି ବାଇଗଣକେ ଆପଣମାନେ କାଟିକି ୟୁଜ୍ କରବେ। ତ ଇ ରେସିପି ଆପଣମାନକେ ଖାଇବାର ଲାଗି ବହୁତ ହି ବଢ଼ିଆ ଲାଗବା। ବାଇଗଣ କଟାକଟି ସବୁ ରେଡି ହେଇଯାଇଛେ। ଏବେ ଆମେ ଇନେ କିଛି ଡ୍ରାଇ ମସଲା ସବୁ ଆଡ଼୍ କରିଦେମା। ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ, ହଳଦୀ ପାଉଡର ଦେଇ ଦଉଛେଁ, ତାର ସାଙ୍ଗେ ଇନେ ରେଡ୍ ଚିଲି ପାଉଡର ଦେଇ ଦଉଛେଁ। ଏତ୍କି ମସଲା ଦେଇ ସାରଲା ପରେ ଆମେ ଭଲ୍ କରି ମିଶେଇ ଦେମା। ତ ଦେଖିପାରୁଥିବେ, ଇନେ ସବୁ ବାଇଗଣରେ ବହୁତ ଭଲ୍ ଭାବରେ କୋଟ୍ ହେଇଯାଇଛେ ମସଲା ସବୁ, ଆଉ ଭଲ୍ ଭାବରେ ମିଶି ଯାଇଛି। ଦେଖିପାରୁଥିବେ ଆପଣମାନେ, ଏନ୍ତା ଆପଣମାନେ ବି ସବୁ ବାଇଗଣରେ ଭଲ୍ କରି ମସଲା ସବୁ ମିଶେଇ ଦେବେ। ତ ଚାଲୁନ୍, ଇ ବାଇଗଣ ସବୁକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଏବେ ଆମେ ଯିମା, ରାନ୍ଧବାର ପ୍ରୋସେସକେ ଆରମ୍ଭ କର୍ମା। ତ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଳେଇ ଆସିଛେଁ ଆଉ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। ମିଡିୟମ୍ ଫ୍ଲେମ୍ରେ ମୁଇଁ ରଖିଦେଇଛେଁ ଫ୍ଲେମ୍କେ। ତ ଚାଲୁନ୍, ଏବେ ଆମେ କଢ଼େଇ ଗରମ ହେଇଯାଇଛେ, ତ ଇନେ ତେଲ୍ ଆଡ଼୍ କରିଦେମା। ତେଲ୍ରେ ଇନେ ମୁଇଁ ରିଫାଇନ୍ ତେଲ୍ ନେଇଯାଉଛେଁ। ଆପଣମାନେ ସୋରିଷ ତେଲ୍ ବି ଆଡ଼୍ କରିପାରବେ। ତେଲ୍ ଆଡ଼୍ କରି ସାରଲା ପରେ ଆମେ ଭଲ୍ କରି ତେଲ୍କେ ଗରମ ହେବା ଲାଗି ଛାଡ଼ମା। ତେଲ୍ ଯେତେବେଲେ ଭଲ୍ ଭାବରେ ଗରମ ହେଇଯିବା, ଏବେ ଆମେ ଇ ପଏଣ୍ଟରେ ପଞ୍ଚଫୁଟନ୍ ଆଡ଼୍ କରିଦେମା। ଆଉ ଇନେ ଆପଣମାନେ ଦେଖିକି ଜାଣି ପାରୁଥିବେ, ପଞ୍ଚଫୁଟନ୍ ବହୁତ ଭଲ୍ ଭାବରେ ଭାଜି ହେଇଯାଇଛେ, ବହୁତ ଭଲ୍ ଭାବରେ ଫୁଟି ଆସିଛେ। ଆଉ କିଛି ସେକେଣ୍ଡ ମୁଇଁ ପଞ୍ଚଫୁଟନ୍କେ ଭାଜି ଦେଇଛେଁ, ତ ଦେଖିପାରୁଥିବେ ଇନେ। ତ ଚାଲୁନ୍, ଏବେ ଆମେ ବାଇଗଣକେ ଯେନ୍ ମସଲାରେ କୋଟ୍ କରିକି ରଖିଥିଲୁ, ସେ ବାଇଗଣ ସବୁ ଇନେ ଆଡ଼୍ କରିଦେମା। କେୟାରଫୁଲି ସବୁ ବାଇଗଣକେ ଆପଣମାନେ ଇନେ ଆଡ଼୍ କରବେ। ଲୋ ଟୁ ମିଡିୟମ୍ ମଝିରେ ରଖିଦେମା ଫ୍ଲେମ୍କେ, ଆଉ ଦୁଇ ସାଇଡ୍ ଆମେ ଉଲ୍ଟା ପୁଲ୍ଟା କରିକି ଭଲ୍ କରି ଗୋଲ୍ଡେନ୍ ବ୍ରାଉନ୍ ହେବାର ତକ୍ ଆମେ ଭାଜିଦେମା। 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ। ଉଲ୍ଟା ପୁଲ୍ଟା କରିକି ଇନେ ମୁଇଁ ବାଇଗଣକେ ବହୁତ ଭଲ୍ ଭାବରେ ଭାଜି ଦେଇଛେଁ। ଦେଖିପାରୁଥିବେ ଆପଣମାନେ, କଲର୍ ବି ବହୁତ ହି ବଢ଼ିଆ ଦେଖାଯାଉଛେ ଆଉ ପୁରା ଚେଞ୍ଜ ହେଇଯାଇଛେ ଆଉ ବାଇଗଣ ବି ପୁରା ସଫ୍ଟ ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ କଟା ପିଆଜ ଆଡ଼୍ କରି ଦଉଛେଁ। ଦୁଇଟା ମିଡିୟମ୍ ସାଇଜର ପିଆଜକେ ମୁଇଁ ଏନ୍ତା କାଟିକି ୟୁଜ୍ କରୁଛେଁ। କଟା ପିଆଜ ଆଡ଼୍ କରି ସାରଲା ପରେ କଞ୍ଚା ଲଙ୍କା ଆମେ ଆଡ଼୍ କରିଦେମା। ପିଆଜ ଆଉ କଞ୍ଚା ଲଙ୍କା ଆଡ଼୍ କରି ସାରଲା ପରେ ଆମେ ମିଡିୟମ୍ ଫ୍ଲେମ୍ରେ ରଖିକି କୁକ୍ ହେବାର୍ ଲାଗି ଛାଡ଼ିଦେମା। ତ ଚାଲୁନ୍, ଏବେ ଆମେ ବାକି ଡ୍ରାଇ ମସଲା ସବୁ ଆଡ଼୍ କରିଦେମା। ଆଉ ଇନେ ମୁଇଁ ଦେଇ ଦଉଛେଁ ଜିରା ପାଉଡର ହାଫ୍ ଚାମଚ, ଧନିଆ ପାଉଡର ହାଫ୍ ଚାମଚ, ତାର ସାଙ୍ଗେ 1/4 ଟି ସ୍ପୁନ୍ ଦେଇ ଦଉଛେଁ ଇନେ କଶ୍ମୀରୀ ରେଡ୍ ଚିଲି ପାଉଡର। ଯଦି ରାଗ ପସନ୍ଦ ହେଲେ ଆପଣମାନେ ରେଡ୍ ଚିଲି ପାଉଡର ବି ଆଡ଼୍ କରିପାରବେ। ଆଉ ଇନେ ବହୁତ କମ୍ ଦେଇ ଦଉଛେଁ ମୁଇଁ ଗରମ ମସଲା ପାଉଡର। ଏତ୍କି ମସଲା ପାଉଡର ସବୁ ଦେଇ ସାରଲା ପରେ ଆମେ ହାଲକା ହାତରେ ମିଶେଇ ଦେମା। 3 ମିନିଟ୍ ପାଖାପାଖି ହେଇଯାଇଛେ। ଲୋ ଟୁ ମିଡିୟମ୍ ମଝିରେ ରଖି ଦେଇଥିଲି ମୁଇଁ ଆଉ କଭର କରିକି କୁକ୍ ହେବାର୍ ଲାଗି ଛାଡ଼ି ଦେଇଥିଲି। ଇନେ ମୁଇଁ ଇ ପଏଣ୍ଟରେ ଆଡ଼୍ କରି ଦଉଛେଁ ତେତେଲର ତାର ଝୋଲ୍ ଟିକେ ନେଇଯାଇଛେଁ। ଦେଖିପାରୁଥିବେ ଆପଣମାନେ, 1 ଚାମଚ ପାଖାପାଖି ଇନେ ମୁଇଁ ବଡ଼ ଚାମଚରେ ଆଡ଼୍ କରି ଦଉଛେଁ। ଏବେ ମୁଇଁ ଇନେ ଧନିଆ ପତର ଆଡ଼୍ କରି ଦଉଛେଁ। ଧନିଆ ପତର ଦେଇ ସାରଲା ପରେ ହାଲକାରେ ଆମେ ମିଶେଇ ଦେମା। 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ। କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ରେଡି ହେଇଯାଇଛେ ପୁରା ଚଟପଟା ସୁଆଦିଆ ବାଇଗଣ ଭଜାର ରେସିପି। ତ ଚାଲୁନ୍, ଏବେ ମୁଇଁ ଇ ପଏଣ୍ଟରେ ଫ୍ଲେମ୍କେ ଅଫ୍ କରି ଦଉଛେଁ। ଦେଖିଲେ ନା ଆପଣମାନେ, ବହୁତ କମ୍ ସମୟରେ ଚଟପଟା ସୁଆଦିଆ ବାଇଗଣ ଭଜାର ରେସିପି ରେଡି ହେଇଗଲା। ଆଶା କରୁଛେଁ ଏଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଆଜିର ଏଇ ଚଟପଟା ସୁଆଦିଆ ବାଇଗଣ ଭଜାର ରେସିପି ଆପଣମାନକେ ଟିକେ ବି ପସନ୍ଦ ଆଇଥିଲେ ଲାଇକ୍ ଗୋଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଭିଡ଼ିଓକେ ଆପଣମାନେ ଏଣ୍ଡ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। Thanks for watching. Bye bye, take care.